କଜଲ ମଖାନି ଓ। ହ୍ୟାଲୋ ଫ୍ରେଣ୍ଡସ୍, ଫେର୍ ଗୁଟେ ବ୍ଲଗ୍ ଭିଡ଼ିଓରେ ମୋର୍ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ମୁଇଁ ଏବେ ଆସିଯାଇଛେଁ ଦୁକାନ ନିକେ। ଆଉ କାଲି ମୋର୍ ପାଖକେ ଗୁଟେ ଫଟୋ ଫ୍ରେମ୍ର ଅର୍ଡ଼ର ଆସିଥିଲା ମ୍ୟାଜିକ୍ ମିରର୍ର। ତ ତାର୍ ମୁଇଁ ରାଉଣ୍ଡ ବାଲା ସେପ୍ରେ ଥିଲା, ତାହାକେ ମୁଇଁ ରେଡ଼ି କରିକିରି ଫଟୋ ପ୍ରିଣ୍ଟ କାଢ଼ିକରି ଆନି ସାରିଲିନ। ଆଉ ତାହାକେ ଇହାଦେ ଲଗାମା, ସେପ୍ ଦେଇଦେମା। ଇଟା ଅଛେ ସେ ରାଉଣ୍ଡ ମିରର୍ର ତାର୍ ସାମ୍ପଲ୍ ଫଟୋ। ତ ପଛଆଡ଼େ ଫଟୋ ପ୍ରିଣ୍ଟ କରାହେଇଛେ, ତ ମୁଇଁ ତାକେ କଟିଂ କରମି ରାଉଣ୍ଡ ସେପ୍ରେ, ତାପରେ ଫାଇନାଲି ସେଥି ଲଗାମା ମିରର୍ରେ ଆଉ ଦେଖମା କେନ୍ତା ହିସାବେ ତାର୍ ଆଉଟପୁଟ୍ ରିଜଲ୍ଟ ଆଉଛେ। ତାର୍ ପରେ ମୋର୍ ପାଖେ କଫି ମଗ୍ ଦୁଇଟା ଅଛେ, ତ ତାର୍ ବି ମୁଇଁ ସର୍ଟସରେ ଦେଖେଇ ଦଉଛେ ତାର୍ ଡିଜାଇନଟା କେନ୍ତା ହେଇଛେ, କମେଣ୍ଟ କରବେ। ତ ଆଜ୍ ହଉଛେ ଶନିବାର। ତ କାଲି କ୍ୟାମ୍ପିଂ ଭିଡ଼ିଓ ଗୁଟେ ଆମର୍ ଅଛେ, ରବିବାର ଦିନ ସକାଳ ବେଲି ଯିମୁ ଆମେ ଗୁଟେ ଜାଗା ନିକେ। ଜାଗା ତ ସିଲେକ୍ଟ ନୁହେଁ ହୁଏ, ଫେର୍ ବି ଗୁଟେ ଜାଗା ଅପସନ୍ରେ ଦେଇଛୁଁ। ତ ସେ ଜାଗାଟା ଦେଖମା, କ୍ୟାମ୍ପିଂ ଭିଡ଼ିଓ କେନ୍ତା ହେବା ଯେ କିଛି ନେଇ କରି ସେନୁ ୟୁନିକ୍ ଟାଇପ୍ର ଭିଡ଼ିଓ ବନାମା। ଏନ୍ତା ଦୁକାନ ଭିତରେ ନେତେ ସେଟା ବାହାରର ନଜାରା ଦେଖାବା, ବାହାରର ସବୁ କିଛି। ତ ବ୍ଲଗ୍କେ କାଲିର ଦେଖବାର୍ ଲାଗି ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ରଖିଦଉନ୍। ଯେତେବେଲେ ମୁଇଁ ଭିଡ଼ିଓ ଛାଡ଼ମି, ଆପଣଙ୍କର ମାନଙ୍କର ନିକେ ସବୁବେଲେ ନୋଟିଫିକେସନ୍ଟା ପହଲା ପଲେଇ ଯିବା, ତ ଆପଣମାନେ ଦେଖିପାରବେ। ତ ବନିକରି ରହୁନ୍। ଆଉ ଆଗକେ ଏଜକା କାଣା କାଣା ହଉଛେ ମୋର୍ ଲାଇଫ୍ରେ ଆପଣମାନଙ୍କୁ ଦେଖଉଛେ। ତ ଇଟା ସେ ରେଜଲ୍ଟ ଆସିଗଲାନ। ତ ଦେଖୁନ୍, ଫଟୋ ଲଗେଇ ସାରିଛେଁ, କେନ୍ତା ଆସୁଛେ ପଛଆଡ଼େ ବ୍ୟାକଗ୍ରାଉଣ୍ଡରେ ସେ ଫଟୋଟା। ବାହାର ଆଡ଼ୁ ଦେଖାଲେ ଟିକେ ନାଇଁ ଦିଶବା, ହେଥିର୍ ଲାଗି ମୁଇଁ ତଲେ ଅନ୍ଧାର କରି କରି ଜାଗାରେ ଦେଖଉଛେଁ। ତ ଫ୍ରେଣ୍ଡସ୍, ଏବେ ହେଇଗଲାନ ସନ୍ଧ୍ୟା ଟାଇମ୍। ତ ମୋର୍ ପାଖକେ ତିନିଟା କଫି ମଗ୍ର ଫଟୋ ପ୍ରିଣ୍ଟ ବାଲା ଆସିଥିଲା। ଫେର୍ ଗୁଟେ ୟୁନିକ୍ ବକ୍ସ ବାଲା ଗିଫ୍ଟ ଆପଣମାନଙ୍କୁ ଦେଖାମି, ସେଟା କେନ୍ତା ହେବା ହେଇଛି ଯେ କହେବେ। ଆଉ ଏବେ ମୁଇଁ ସନ୍ଧ୍ୟା ଟାଇମ୍ରେ ସୁଟ୍ କରୁଛେଁ। ତ ମୋର୍ ସାଙ୍ଗେ ଅଛନ୍ ଜଗନ୍ନାଥ ଭାଇ, ଯେଟା କି ମୋର୍ ସାଙ୍ଗ, ସେ ପଲେଇ ଆଇଛନ୍, ତାଙ୍କର ଡ୍ୟୁଟି ଯିବାର ଲାଗି ସେ ବାହାରି କରି ଆଇଛନ୍। ତ ମୋର୍ନୁ ଟିକେ ଭେଟ୍ ଭୁଟା ପଡ଼ସନ୍, କଥାବାର୍ତ୍ତା ହେସୁଁ ଇ ଜାଗାରେ, ଆଉ ଫେର୍ ସେ ତାପରେ ଡ୍ୟୁଟି ଯାଏସନ୍। ଆଉ ସେଟା ହେଲେ ଜଗନ୍ନାଥ ଭାଇ। ଏଥର ରିଲ୍ସ ମାନେ ତାକର୍ ସାଙ୍ଗେ ବି ଗୁଟେ ଗୁଟେ ଆଇବା, ପୁତ୍ରା ସାଙ୍ଗେ ତ ଅଛେ, ବିକି ସାଙ୍ଗେ ଅଛେ, ତାକର୍ ସାଙ୍ଗେ ବି ଗୁଟେ ଭଏସ୍ ଓଭର ବାଲା ଆମର୍ ପାଉଡର ମଖାର ଆଇଥିଲା। ଫେର୍ ନେକ୍ସଟ କିଛି ରିଲ୍ ବନାଲେ ତାକର୍ ସାଙ୍ଗେ ତାହାକୁ ଟ୍ୟାଗ୍ କରିକରି, ମୁଇଁ ଇଟା କୋଲାବରେ ପକେଇଦେମି ଇନଷ୍ଟାରେ, ତ ଆପଣମାନେ ବି ସେଟାକେ ଫଲୋ କରିପାରବେ। ମୋର ଇନଷ୍ଟା ଆଇଡି ହଉଛେ ଦୁକାନ ବାଲା ବ୍ଲଗ୍ସ, ଏନ୍ତା ଅଛେ। ତ ଚାଲୁନ୍ ଦେଖମା ଇହାଦେ ସେ ଯେନ୍ ବକ୍ସ ବାଲା ୟୁନିକ୍ ଗିଫ୍ଟ ଯେନ୍ ଅଛେ ସେଟାକେ ଦେଖଉଛେ। ଇଟା ଦେଖୁନ୍, କିଛି ଇ ପ୍ରକାରେ ଅଛେ। ତ ଲାଇଟ୍ ଜାଲି ଦେମା ବେଲେ ଏନ୍ତା ଦିଶବା। ଇଟା ହାର୍ଟ ସେପ୍ରେ ଅଛେ ଆଗଡ଼େ କିଛି। ଆଉ ଏଥି ମୁଇଁ କିଛି ଆମର କାଗଜ ମାନେ କଲରିଂ ପେପର କାଟିକରି ପକେଇ ଦେଇଛେଁ। ତାର୍ ସାଙ୍ଗେ ଏଥି ଏଡ୍ ହେବା ଆମର ଇଆଡ଼େ କଫି ମଗ୍ଟେ ଅଛେ। ତାର୍ ସାଙ୍ଗେ ଗୁଟେ ଝିଅକେ ଦେବାର ଅଛେ, ଝିଅଟେ, ତ ଗୁଟେ ଲିପଷ୍ଟିକ୍ଟେ ଅଛେ, କିସ୍ ବିୟୁଟିର ଅଛେ। ତାପରେ ଗୁଟେ ଏଇଟା ଅଛେ ଆମର ଚେନ୍ ଗୁଟେ, ତାର୍ ସାଙ୍ଗେ ଅଛେ ଆମର ଟେଡି ଗୁଟେ, ଆଉ ଇଆଡ଼େ ଗୁଟେ ଅଛେ ଗ୍ରିଟିଂସଟେ ଛୋଟଟା। ତାର୍ ସାଙ୍ଗେ ସେମାନେ କିଛି ଚକୋଲେଟ୍ ଫକୋଲେଟ୍ କିଛି ଆନିକରି ଆସୁଛନ୍। ମୁଇଁ କହେଲି ମୋର୍ ପାଖେ ଚକୋଲେଟ୍ ମାନେ ଅଛେ, ଦେମା କେଁ ବୋଲେ, ନାଇଁ, ସେ କହେଲେ ଯେ ନିଜା ନାଇଁ, ଚକୋଲେଟ୍ ଆନିକରି ଆସୁଛନ୍ ଦାଦା, ଆଉ କିଛି କିଛି ଅଛେ। ତ ମୁଇଁ କହେଲି ଠିକ୍ ଅଛେ। ତ ଇଟାକେ ସରପ୍ରାଇଜ୍ ଯେତେବେଲେ ଦେମା, ଇଟାକେ ଆମେ କେନ୍ତା ହିସାବେ ୟୁଜ୍ କରିପାରମା ଯେ ନାଇଁ କି ଆମେ ତ ସବୁବେଲେ ଇଟା ବନ୍ଦ ରଖିଦେମା, ଯେତେବେଲେ ଦେବାର ଅଛେ, ଜଣେକେ ଶୋ କରବାର ଅଛେ, ଗିଫ୍ଟ ଦେବାର ଆଗରୁ ଇଟାକେ ଜାଲି ଦେମା ଜଷ୍ଟ, ଆଉ ଇଟାକେ ଏନ୍ତା ବକ୍ସକେ ପ୍ୟାକିଂ କରିଦେଇଦେମା। ଟିକେ ଟିକେ ସାଇଡ୍ ଆଡ଼େ ବାହାରି ପଡୁଛେ, ତାକେ ମୁଇଁ ଭିତରକେ କରିଦେସି, ତ ଜଣା ନାଇଁ ପଡ଼େ। ଏଟା ଭିତରକେ କରିଦେମା, ଏନ୍ତା ହେଇଗଲା। ତାପରେ ଏଟାକେ ଯେତେବେଲେ ଖୁଲବେ, ଇ ଟାଇପ୍ରେ ବାହାରବା। ତ କେନ୍ତା ସରପ୍ରାଇଜ୍ ଲାଗ୍ବା, ଆପଣମାନେ କମେଣ୍ଟ କରୁନ୍। ଆଉ ଏନ୍ତା ଯଦି ଗିଫ୍ଟର ଆଇଡ଼ିଆ ହିସାବେ ଗିଫ୍ଟ ଆଇଡ଼ିଆ ବ୍ଲଗ୍ ମାନେ ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଦୁକାନ ବାଲା ବ୍ଲଗ୍କେ। ଆଉ ଇନଷ୍ଟାରେ ତ ଏନ୍ତା ରିଲ୍ସ ମାନେ ବି ପଡ଼ି ଯାସି, କଣ୍ଟେଣ୍ଟ ମାନେ। ଆଉ ଗୁଟେ ଜିନିଷ୍ ଆପଣମାନଙ୍କୁ ଦେଖେଇ ନଉଛେଁ, ଇ ଜିନିଷ୍ ମାନେ ବନାବାର୍ ପଛେ ସବୁ ଇତାର୍ ଇ ହିସାବର କାରନାମା କରାହେସି, ମାନେ ଏତ୍କି ସାରା କାଗଜ ପଡ଼୍ସି, ଏନ୍ତା ବିଛି ବୁନି ହେଇକରି ଦେଖି ପାରୁଥିବ ତଲେ। ଏନ୍ତା ସବୁ ସାମାନ ପତର ବି ଠିକ୍ ସେ ଥୁଇ ଥୁଆ ନାଇଁ ହୁଏ, ସବୁ ଇଆଡ଼୍ ସିଆଡ଼୍ ପଡ଼ିଥିସି। ମାନେ ଇଏ ଯଦି ବନାବ ପ୍ରପର୍ ଟାଇମ୍, ମାନେ ସବୁ ଇଆଡ଼୍ ସିଆଡ଼୍ ପକା ପକି ଅଠା ଉଠି, ଦେଖ, ଅଠା ଖାଲି ପାଇକିଆଟା ଗୁଟେ ଆନିଛେ ଲଟକାବାର୍ ଲାଗି। ଏନ୍ତା ସବୁ କାରନାମା ହେସି। ମାନେ ଇଆଡ଼୍ ସିଆଡ଼୍ ସାମାନ ପକାବାର୍କେ ପଡ଼୍ସି। ଇନୁ ଯେନ୍ ଗ୍ଲାସ୍ ଲାଗିଛେ, ଏଥି ମାନେ ଅଠା ମାନେ ଲଟକି ଯାଇଥିସି, ତ ଏଟାକେ ଫେର୍ ଛଡ଼ାସି, ଆଡ଼େ ଦିନେ ଆଏସି ଆଉ। ତ ଆଜିର ବ୍ଲଗ୍ରେ ଏତ୍କିରେ ରହୁଛେ। ଫେର୍ କାଲ୍କା ଯେନ୍ ଭେଟ୍ ପଡ଼୍ମା, ଟ୍ରାଭେଲିଂ, ଆମର ଟ୍ରାଭେଲିଂ ତ ନାଇଁ, ସେଟା ଗୁଟେ ହିସାବେ ହେଇଯିବା ଆମର କ୍ୟାମ୍ପିଂ ଟାଇପ୍ର ବ୍ଲଗ୍ ଜଙ୍ଗଲରେ। ତ କାଲିର ବ୍ଲଗ୍ ଲାଗି ୱେଟିଂ ରହୁନ୍, କାଲିର ବ୍ଲଗ୍ରେ ଆପଣମାନଙ୍କୁ ଭେଟ୍ ପଡୁଛେ। ରହୁଛେ, ଫେର୍ ଗୁଟେ ବ୍ଲଗ୍ରେ ଭେଟ୍ ପଡ଼୍ମା କାଲ୍କା। ବାଏ ବାଏ।